କେନ୍ତା ଲାଗୁଛେ? ହ୍ୟାଲୋ। ହଁ। ହଁ, ଜିତେନ୍ ଦାଦା କହୁଥିଲେ କେଁ? ହଁ। କାଁ ବୋଇଲେ? କେନ୍ ସଙ୍ଗ୍, କିଏ ଗାଇଛେ କାଁ? ଏଟା ଆମର୍ ରୁକୁସୁନା ଦା ଗାଇବେ, ନି ଗାଇବା ତାଲ୍, ଲେଖା ଯାଇଛେ। ଯେନ୍ଟା କି ହିରୋଇନରେ ଆମର୍ ଲକିତାକେ ଡାକିଛୁଁ। ଲକିତା, ଲକିତା ଦିଦି। रुको जरा, सबर करो। ପଇସା ପତର୍ କେତେ ନେବେ ଦାଦା? ପଇସା ଆମେ ହେତେ ବରା ବାବ ହେଲା। ବୋଇଲେ ଦାଦା, କାଣା କି ଏବେ ତମେ କହିଦେବ ବୋଇଲେ ଆମେ ତାର୍ ମାନେ ସେ ବିଷୟ କହେମୁ କି ନି ପିଲାମାନକେ? ହଁ, ସେଥିର୍ ଲାଗି ପିଲାମାନେ ସମସ୍ତେ ଅଛନ୍, ଏଟା କଲ୍ କର ବୋଇଲେ କଲ୍ କରୁଛେଁ। ମାନେ 10,000 ଟଙ୍କା ନେବେ। 10,000 ଟଙ୍କା ନେବେ। Music. ନମସ୍କାର, ଜୟ ମାଣିକେଶରୀ, ମୁଇଁ ହେଲା ଭୋଲାନାଥ ସାହୁ ଆଜ୍ଞାମାନେ। ତ ଆଜ୍ଞାମାନେ, ଆଏଜ୍ ଜଣେକେ ଆମେ ପ୍ରାଙ୍କ କଲ୍ କର୍ମା। ସେ କଳାକାର ହେଲା, ଯେନ୍ଟା କି ଆଲବମ୍ରେ ଡ୍ୟାନ୍ସ କରସନ୍, ଆମର ଜିତେନ୍, ଯେନ୍ଟା କି ଆପଣମାନେ ଦେଖିଥିବେ ମିତରେ ମିତ ବହୁତ ଗୀତ ତାର୍ ମାନେ ଅଭିନୟ କରିଛନ୍। ସେମାନକେ ଆମେ ଆଜି ପ୍ରାଙ୍କ କଲ୍ କର୍ମା। ତ ଭିଡ଼ିଓଟା ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖୁନ୍, ବହୁତ ମଜା ଲାଗ୍ବା। ଆମେ ପ୍ରାଙ୍କ କର୍ମା। ତ ଗାଇସ୍, ଆମେ ଏବେ କଲ୍ କର୍ମା ଜିତେନ୍ ଦାଦାକେ। ତ ଗାଇସ୍, ଚାଲ। ତ ଗାଇସ୍, ମତେ ତାର୍ ମାନେ ବହୁତ ଡର ଲାଗୁଛେ, ଯେନ୍ଟା କି ଇଟା ଫାର୍ଷ୍ଟ ଟାଇମ୍ ମୁଇଁ ଗୁଟେ କଳାକାରକେ କଲ୍ କରୁଛେଁ। ତ ମତେ ବହୁତ ତାର୍ ମାନେ ଡର ଲାଗୁଛେ, କାଣା କହେମି କାଣା ନାଇଁ ବୋଲି, ମୋର୍ ମୁଣ୍ଡ କାମ୍ ନାଇଁ ଦେବା। ତ ଗାଇସ୍, ଚାଲ କଲ୍ କର୍ମା, ଯାଣା ବି ହଉ। ତ କଲ୍ କର, ଆମର୍ ଜିତେନ୍ ଦାଦାକେ କଲ୍ କର୍ମା। ବୁଆ, କେନ୍ତା ଲାଗୁଛେ? ହ୍ୟାଲୋ। ହଁ। ହଁ, ଜିତେନ୍ ଦାଦା କହୁଥିଲେ କେଁ? ହଁ। ହଁ ଦା, ଆମେ ଗୁଟେ ଇଟା ଆଲବମ୍ରେ, ଇଟା ଗୁଟେ ଆଲବମ୍ କରବା ଅଛେ, ତମକେ ଲାଗି କଲ୍ କରିଛୁଁ। ହଁ। ଯେ ଆପଣ ଆସିପାରବେ କେଁ? ବୋଲେ? କାଁ ବୋଇଲେ? କେନ୍ ସଙ୍ଗ୍, କିଏ ଗାଇଛେ କାଣା? ଏଟା ଆମର୍ ରୁକୁସୁନା ଦା ଗାଇବେ, ନି ଗାଇବା ତାଲ୍, ଲେଖା ଯାଇଛେ। ହଁ। ଯେ ଆପଣ ଆସବେ କି ନି, ଯେନ୍ଟା କି ହିରୋଇନରେ ଆମର୍ ଲକିତାକେ ଡାକିଛୁଁ। ହଁ। ଲକିତା, ଲକିତା ଦିଦି। ହଁ, ହଁ। ହଁ, ଆରୁ ତମକେ ଯେନ୍ଟା କି ହିରୋରେ ତମକେ ଡାକିଛୁଁ। ହଁ, ଠିକ୍ ଅଛେ, ବୋଲେ ସଙ୍ଗ୍ ରେଡି କର। ହଁ, ସେଟା ଏକା ଆମର୍ ଇଟା ଲେଖା ହେଇଛେ, ଇଟା ତାର୍ ମାନେ ଆମର୍ ଘୁମରା ଷ୍ଟୁଡିଓରେ ଇଟା ଗୀତ ଗାଇବେ। ସଙ୍ଗ୍ ରେଡି କର, ସଙ୍ଗ୍ ପଠାବ, ତାପରେ କହେମି, ହେଲା? ହଁ ଦା, ସେଟା ସେଥିର୍ ଲାଗି ଆମେ ତମକେ କଲ୍ କରିଥିନୁ ଏଟା। କାଁ ହେଲା? ସେଥିର୍ ଲାଗି କଲ୍ କରିଥିନୁ ବୋଲଛେଁ। ଠିକ୍ ଅଛି। ଆଉ କାଣା କି ପଇସା ପତର୍ କେତେ ନେବେ ଦାଦା? ପଇସା ଆମେ ହେତେ ବରା ବାବ ହେଲା। ବୋଇଲେ ଦାଦା, କାଣା କି ଏବେ ତମେ କହିଦେବ ବୋଇଲେ ଆମେ ତାର୍ ମାନେ ସେ ବିଷୟ କହେମୁ କି ନି ପିଲାମାନକେ? ହଁ, ସେଥିର୍ ଲାଗି ପିଲାମାନେ ସମସ୍ତେ ଅଛନ୍, ଏଟା କଲ୍ କର ବୋଇଲେ କଲ୍ କରୁଛେଁ। ମାନେ 10,000 ଟଙ୍କା ନେବେ। 10,000 ଟଙ୍କା ନେବେ। Music. ଦାଦା, ଟିକେ କମ୍ ନି ହୁଏ କେଁ? ନାଇଁ, ନାଇଁ, କମ୍। ଟିକେ ଦେଖ ଦା, କମ୍ ଟିକେ କର, ଏଟା ଟିକେ ଆମେ ଫାର୍ଷ୍ଟ ଟାଇମ୍ କରୁଛେ ତ ଆଲବମ୍। ଦେଖମା କଥା, ଆମ ସଙ୍ଗ୍ ଆସୁ ହେଲା। ହଏ, ଲକିତା ଦିଦି ବି ତାର୍ ମାନେ କମ୍ ବଜେଟ୍ ନେଲେ ତ। ସେଥିର୍ ଲାଗି ଏଟା ଟିକେ କମ୍ ପଡ଼ଲେ ଟିକେ ତା। ଦେଖମା, ଏଟା କରା ହେଲା। ଏଟା ପିଲାମାନେ ସମସ୍ତେ ଅଛନ୍ କି ନି, ସେଥିର୍ ଲାଗି କହିଦେବ ବୋଇଲେ ଟିକେ ଭଲ ହେବା। ହଁ, ନାଇଁ, ମେନ୍ କାମ। କାଁ ବୋଇଲେ ଦାଦା? ଫୋକ୍ ସଙ୍ଗ୍ କି ଏନ୍ତା ୱେଷ୍ଟର୍ନ ସଙ୍ଗ୍? ନାଇଁ, ଛୋଟ୍ ସଙ୍ଗ୍ ଯେନ୍ଟା 10-15 ମିନିଟ୍ ହେବା ଦାଦା। ହଁ, ହଁ। 10 ମିନିଟ୍ ହେବା, 10 ମିନିଟ୍। ହଁ, ହଁ, ହଁ। ଠିକ୍ ଅଛେ, ଦେଖମା ହେତେ ହେଲା। ହଏ, ଯିବାର ଆସବାର ଯେନ୍ଟା କି ଖାଇବା ଖର୍ଚ୍ଚ ଆମେ ସବୁ ବୁଝମୁ ଆରୁ। ଠିକ୍ ଅଛେ, ଠିକ୍ ଅଛେ। ତ ଗାଇସ୍। ଖର୍ଚ୍ଚଟିଆ। ତ ଗାଇସ୍, ଯେନ୍ଟା କି ଆମେ ପ୍ରାଙ୍କ କଲ୍ କରମୁ ଦେନୁ, ବଟ୍ ଯେନ୍ଟା କି କଲ୍ ଦା କଲ୍ କାଟିଦେଲେ, ଯେନ୍ଟା କି ବିଜି ନେ ଅଛନ୍। ଆଉ ବଟ୍ ଆମେ ଯେନ୍ଟା କି ଗୁଟେ କାଣା କି ଆଲବମ୍ କରମୁ ଦେନୁ, କେତେ ଟଙ୍କା ନେବ ବୋଇଲେ କି 10,000 ଟଙ୍କା ବୋଇଲେ, ଆଉ 10,000 ନୁ କମ୍ ଟଙ୍କା ନାଇଁ ହୁଏ ବୋଇଲେ। ତ ଗାଇସ୍, ଦେଖଲ ତ କଲ୍ କରୁଥିନୁ। ଆଉ ଏଟା ଯେନ୍ଟା କି ଆର୍ ତ ଆମେ ନେକ୍ସଟ ଟାଇମ୍ କଲ୍ କରମୁ, ଯେନ୍ଟା କି ଇ ଗୁଟେ ଭିଡ଼ିଓ ଛାଡ଼ିକରି ଆର୍ ନେକ୍ସଟ ଭିଡ଼ିଓରେ ଯେନ୍ଟା କି ସବୁ କିଛି ତାର୍ ମାନେ କହେମୁ। ଆଉ ଯେନ୍ଟା କି ଏବେ ଟିକେ ବିଜି ଅଛନ୍ ଦାଦା, ଆର୍ ନେକ୍ସଟ ଭିଡ଼ିଓରେ ଆପଣମାନକେ ନିହାତି ସବୁ କିଛି ଦେଖାମି। ଆଉ ଦାଦା ଯେନ୍ଟା କି ଏବେକେ ତ ତାଙ୍କର୍ ଦୁକାନ ଅଛେ, ବିଜି ନ ରହିଛନ୍, ସେଥିର୍ଲାଗି ପରେ ଟିକେ କଲ୍ କରୁଁ ବୋଇଲେ। ଆଉ ଯେନ୍ଟା କି ମୋର୍ ଭିଡ଼ିଓ ଚାଲଲା ବେଲକେ କଲ୍ ମାନେ ପଲେଇ ଆସୁଛେ, ସେଥିର୍ଲାଗି ଆମର୍ ଭିଡ଼ିଓଟା ବି ଅପ୍ ଡାଉନ୍ ହେଇଯାଉଛେ। ଆଉ ତ ଗାଇସ୍, ଆଉ ଥରେ ନେକ୍ସଟ ଟାଇମ୍ରେ ପୁରାପୁରି ଫୁଲ୍ ଭିଡ଼ିଓ ଦେଖାମି, ଆରୁ ପ୍ରାଙ୍କ ଭଲସେ କରମି। ଆଉ ଭିଡ଼ିଓଟା ତ ଭଲ୍ ଲାଗଲେ ଲାଇକ୍ କରବ, ଆଉ ସବସ୍କ୍ରାଇବ୍ କରବ, ଆଉ କମେଣ୍ଟ ନିହାତି କରବ। ତ ଭିଡ଼ିଓଟା ରଖୁଛେଁ ଭାଇମାନେ, ଜୟ ମା ମାଣିକେଶ୍ୱରୀ।